ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଜୟ କଳା, ଜୟ କଳାକାର। କଳାକାର ଆଉ କଳାକାରକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁମାନକେ ଥରେ ସ୍ୱାଗତ କରୁଛେ ଆପଣଙ୍କର ଫେଭରେଟ୍ ଚ୍ୟାନେଲ୍ ସୁର ସଙ୍ଗମ ଏଣ୍ଟରଟେନମେଣ୍ଟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଫ୍ରେଣ୍ଡସ୍, ଆକ୍ଚୁଆଲି ଆଜି ଆମର ପ୍ରୋଗ୍ରାମ ଅଛେ ଯମୁନା ବାହାଲ ନାଟକର ମୁନିଗୁଡ଼ାରେ। ତ ମୁଇଁ ବାହାରିଛେ ଏଇଟା। ତ କାଲି ଆମେ ପ୍ରୋଗ୍ରାମ ସାରିକିନା ଆସ୍ଲୁ, ଆମର୍ ଯେନ୍ ପ୍ରୋଗ୍ରାମ ଥିଲା ଦେଭୋଗ ଏରିଆରୁ, ଆମଲିପଦର ଏରିଆରୁ ଆସ୍ଲୁ। ତ ଲାଷ୍ଟ 3 ଦିନ ମୋର୍ କିବୋର୍ଡ଼ କାଣା ହେଇଥିଲା, ବହୁତ ଆଡ଼ଜଷ୍ଟମେଣ୍ଟ ମତେ ପ୍ରୋଗ୍ରାମ କରବାର୍ ପଡୁଥିଲା ପୁରା। ମାନେ ଯେନ୍ ମାଇକ୍ରୋ ବଟମ୍ ମାନେ ଥିସି, ସେଟା ବିଲକୁଲ ନାଇଁ କାମ ଦଉଥାଇ। ତ କାଲି ଆଣଲା ବେଲେ ରିପେୟାରିଂ ଲାଗି ଦେଇ ଦେଇଥିଲି। ଆଉ ରିପେୟାରିଂ ଲାଗି କେନ୍ ନାଇଁ ଦେଇଛେ, ଦେଖମା, ରିପେୟାରିଂ ଚାଲିଛେ ଏବେ ବି। ଆପଣ ଦେଖୁଥିବେ ପଛଆଡ଼େ ଏଟା କିବୋର୍ଡ଼ ଖୋଲା ହେଇଛେ ପୁରା। ତ ଚାଲ, ଯିଏ ରିପେୟାରିଂ କରୁଛନ୍ ସେ ବି ଗୋଟେ ବହୁତ ହି ଖାସ୍ ଲୋକ୍, ଆଉ କଥା ହେମା ତାଙ୍କର ସାଙ୍ଗେ। ଫ୍ରେଣ୍ଡସ୍, ମୋର୍ କିବୋର୍ଡ଼ ଇଟା ବନା ଚାଲିଛେ, ଆଉ ବନାବା ଲୋକ୍ ବି ବହୁତ ହି ଖାସ୍ ଲୋକ୍, ଆମର ନିର୍ମଲ ଦାଦା। ଦାଦା ନମସ୍କାର, ଜୟ କଳା। ନମସ୍କାର, ଜୟ କଳା। କେନ୍ତା ଅଛ ଦାଦା? ଭଲ ନା, ଚାଲିଛେ ଆଉ ତମର ଅର୍ଗାନିକ ବନେଇବା ଲାଗି ତମର ସମୟ ଦରକାର ଥିଲା। ନିହାତି, ନିହାତି। ଏଥିର୍ କାଜେ କମ୍ ଟାଇମରେ କାମ ସବୁ ଛାଡିକିନା ତମର କାମକେ ଆରମ୍ଭ କରିଦେସି, ଫେର ଫୋନ କଲ ପ୍ରୋଗ୍ରାମ ଯିବି ବୋଲିକିନା। ସେଥିଲାଗି ଏକା ଚାଲିଛେ ଆଉ। ଆଉ ମୋର୍ ଯେବେ ବି ମୋର୍ କିବୋର୍ଡ଼ ପ୍ରୋଗ୍ରାମ ହେସି, ଆଉ କିଏ ନାଇଁ ଖୋଲନ୍, ଦାଦା ଏକା ସବୁବେଲେ ଖୋଲସନ୍। ବେଲେ ମୁଇଁ ଏକା ଖୋଲସି ତମର କାମ, ହେଲା। ଆଉ ବହୁତ ହି ସୁନ୍ଦର କାମ କରସନ୍। ଏଇଟା ଆମର୍ ରାଜପୁରରେ ଦାଦାର ଦୋକାନ ଅଛେ। ଆଉ ଏଇ ମହାଶୟ, गौर से देखिए इस इंसान को। ଆମ ରାଜପୁର ଟିମ୍ର ଲାଇଟ୍ ଅପରେଟର, ସାଉଣ୍ଡ ଅପରେଟର ତପନ ଭାଇ। ଆଉ ଦାଦା, କେତେ ବର୍ଷ ହେଲା ନା ତମର କାମକେ ଏଇଟା? ମୋର 20-22 ବର୍ଷ ଖଣ୍ଡେ ହେଇଗଲା ନା, ହେଲା, ମୋର କାମ। ଏବେ ଦିଶୁଛ ତ 16 ବର୍ଷ ପିଲା ପରା। ଯେ କିବୋର୍ଡ କାମ ସରିଗଲା ନା କେ? ହଁ, କିବୋର୍ଡ କାମ ପୁରା ସରିଗଲା, ଅଲରେଡି ଫାଇନାଲ ହେଇଗଲା। ହଁ। ତମର ପ୍ୟାନେଲ, ମଦରବୋର୍ଡ ଫଦରବୋର୍ଡ ସବୁ କାମ ପୁରା ଅଲରେଡି ଟପାଟପ ରେଡି। ଏବେ ପୁରା ଝାଏଁ ଝାଏଁ କରି ବାଜବା ନାଇଁ କି? ଝାଏଁ ଝାଏଁ ବାଜବା, ହେଲା। ଠିକ ଅଛେ ଦାଦା, ଧନ୍ୟବାଦ। ଟେନସନ ନେବାର ନାହିଁ, ହେଲା। ଓକେ ଦାଦା। ଓକେ। ଆଉ ଫ୍ରେଣ୍ଡସ୍ ମାନେ, ଯିଏ ବି କିବୋର୍ଡ ଇନଷ୍ଟ୍ରୁମେଣ୍ଟ ଯିଏ ବି ବନଉଛନ୍, ମକେ ପର୍ସନାଲି ଯିଏ ବି ଫୋନ କଲେ, ମୁଇଁ ଦାଦାର ଦୋକାନକେ ପଠେଇ ଦେସି। ଯିଏ ବି ଫୋନ କଲେ ବେଲେ କାଁ ଯେ ଦାଦା ହେନ୍ତା ଫିନିସିଂ କରି ବନାସନ୍, ଆମର ନିର୍ମଳ ଦାଦା ବହୁତ ସୁନ୍ଦର କରି ବନାସନ୍। ଆଉ ନୋ କମ୍ପ୍ଲେନ୍, ଯେନ୍ଟା ନାଇଁ ହେବାଟା ନାଇଁ ହୁଏ ବୋଲିକିନା, ଆଉ ତାଙ୍କର୍ ନୁ ଫେରି କରି ଗଲା ବେଲେ ସେଟା ହେବାଟା ବି ଟିକେ କଷ୍ଟ ହେ। ଆମର୍ ଅଞ୍ଚଳ ଲାଗି ଦାଦା ନିହାତି ଗର୍ବ ଗୌରବର ଗୋଟେ ମଣିଷ ହେ। ବହୁତ ସୁନ୍ଦର କାମ କରସନ୍। ମୋର୍ କିବୋର୍ଡ ଅଲମୋଷ୍ଟ ରେଡି ହେଇଗଲା ନା, ଆଉ ଢାବି ବି ଦଉଛନ୍ ନା। ତ ଯାର୍ ବି କାଣା ପ୍ରୋବ୍ଲେମ ହଉଛେ, ଇନା ଖାଲି କିବୋର୍ଡ ବୋଲି କରି ନାଇଁ ସେ, ଦେଖୁଛନ୍ ସ୍ପିକର ମାନେ ବି ଅଛେ, ହିଆଡ଼େ ବି ସ୍ପିକର, ଲାଇଟ୍, ଇଟା ମାନେ ସବୁ ବନା ହେସି, ଇଟା ବନବା ଲାଗି ସବୁ ଆସିଛେ। ଆଉ ଭିତରେ ମସିନ୍ ମାନେ ବି ଦେଖଉଛେ ଆପଣକେ, ଦାଦାର ଟେଣ୍ଟ ବି ଅଛେ। ଇଟା ମସିନ୍ ମାନେ ସବୁ ବନା ହେବା ଲାଗି ଆସିଛେ। ତାପରେ କିବୋର୍ଡ, ପ୍ୟାଡ୍, ଆଉ ମସିନ୍ ସାମାନ, ଷ୍ଟୁଡିଓ ମାଷ୍ଟର, TD3, cordless, all ପୁରା ଯେତ୍କି ଇଲେକ୍ଟ୍ରୋନିକ୍ସ କାମ ସବୁ ଦାଦା ନେ ହେସି। ଆଉ ଇଟା ନୂଆ ଦୋକାନ ହେବା ନାଇଁ କେଁ ଦାଦା? ହଁ, ସେଟା ନୂଆ ଦୋକାନ ହେବା। ଇଟା ଦାଦା ଏବେ ଘର ବନଉଛନ୍, ନୂଆ ଦୋକାନ ହେବା। ରହବା ଲାଗି ବି ଘର। ପାଖେ ଆଡଜଷ୍ଟ କାମ ହଉଛି ଆଉ। ହଁ, ଏନେ ଏବେ ଖୋଲାରେ। ଆଗରୁ ବି ଦୋକାନ ଥିଲା। ଦୋକାନ ଥିଲା, ଦୋକାନ ଜାଗା ନାଇଁ ହେଲା ନା ତ, ବନ୍ଦ। ବେଶୀ ବହୁତ ସାମାନ ହେଇଗଲା। ଫ୍ରେଣ୍ଡସ୍, କିବୋର୍ଡ ବନା କାମ ତ ଚାଲିଛେ, ଆଉ ଟିକେ ବାକି ଅଛେ। ଆଡାପ୍ଟରକେ ଟିକେ ଖୋଲିକିନା ଦାଦା ଚେକ୍ କରୁଛନ୍। ଆଉ ଗୋଟେ ଆମର୍ ଆଜି ପ୍ରୋଗ୍ରାମ ଅଛେ, ଆଗରୁ ବି କହିଥିଲି, ମୁନିଗୁଡ଼ାରେ ପ୍ରୋଗ୍ରାମ ଅଛେ। ଆକ୍ଚୁଆଲି ମୁନିଗୁଡ଼ା ପ୍ରୋଗ୍ରାମଟା କାଲି ଏକା ହେବାର୍ ଥିଲା। କାଲି ଆମର୍ ବୋଡ଼େନ୍ ଏରିଆ ପ୍ରୋଗ୍ରାମ ଥିଲା, ତ ବେଡ଼ଲକ୍ ସେନ ଯେନ୍ ପ୍ରୋଗ୍ରାମ ହେବାର୍ ଥିଲା, ସେନେ କିଏ ଜଣେ ଖରାପ ହେଇଗଲେ। ତ ସେନ ଅନୁଷ୍ଠାନ କି କେନ୍ ଉପଲକ୍ଷେ ହଉଥିଲା, ହେଟା ତ ଆମେ ନାଇଁ ଜାଣବାର୍। ତ ସେନୁ ଫୋନ୍ ଆସ୍ଲା ଯେ ନାଇଁ, ପ୍ରୋଗ୍ରାମ ନାଇଁ ହେଇପାରେ ଆଉ ବୋଲିକିନା କ୍ୟାନସଲ୍ କଲେ। ତାଙ୍କର ଆଡ଼ଭାନ୍ସ ବି ଦେଇଥିଲେ ସେମାନେ। ତ ଫେର୍ ପ୍ରୋଗ୍ରାମ କ୍ୟାନସଲ୍ କରିଦେଲେ। ବ୍ୟାକଡେଟ୍ରେ ହେବା କାଣା, ଏବେ ପତେ ତ ଆମର୍ ପାଖେ ଇନଫରମେସନ୍ ନାଇଁ ନା। ଫେର୍ ବି ଯେନ୍ଟା ଆମର୍ ସେ ପ୍ରୋଗ୍ରାମ ଗଲା ପରେ ସଡ଼ନ୍ ମୁନିଗୁଡ଼ାରୁ କାଲି ଫୋନ୍ ଆସ୍ଲା। ତ କିଛିଟା ମାନେ କାରଣ ଥିଲା, ପ୍ରୋଗ୍ରାମ ନାଇଁ କରିପାରିନା। ଆମର୍ ପିଲାମାନର୍ ବି ଦେହ ଖରାପ ଥିଲା। ଆମର୍ ଧନଞ୍ଜୟ ଯିଏ ସେକେଣ୍ଡ ହିରୋ, ତାଙ୍କର୍ ଦେହ ଖରାପ ଥିଲା। ଫେର୍ ଆଉ ଜଣେ ଆମର୍ ଯୋଗିନ ଭାଇର ବି କାଣା ଗୋଟେ ଘରୁଆ କାମ ଗୋଟେ ଥିଲା। ତାପରେ ଗାଡ଼ି ଗୋଟେ ଜାଗାରେ ରହିଗଲା, ହେନ୍ତା ଗୋଟେ ପ୍ରୋବ୍ଲେମ୍ ଲାଗିଛେ, ଆଉ ପ୍ରୋଗ୍ରାମ୍ ନାଇଁ କରି ହେଲା ନା। ତ ଆଜି ସେ ପ୍ରୋଗ୍ରାମ୍ ଯାଉଛୁଁ, ମୁନିଗୁଡ଼ାରେ ଅଛେ। ତ ଅମ୍ବାଦଳା ମୁନିଗୁଡ଼ା, ଯେନ୍ଟା ଆମର୍ ରାୟଗଡ଼ା ଡିଷ୍ଟ୍ରିକ୍ଟ, ସେନେ ଆମର୍ ପ୍ରୋଗ୍ରାମ୍ ଅଛେ। ତ ପାଖାପାଖି ଯିଏ ବି ଅଛନ୍, ଆସନ୍, ହେନେ ଦେଖମା ଆଜି ଯମୁନା ବାହାଲ ନାଟକ। ଆଉ ରାୟଗଡ଼ା ଏରିଆର ଯେତ୍କି ବି ଯମୁନା ବାହାଲ ନାଟକକେ ଭଲ୍ ପାଉଥିବା, ଯମୁନା ବାହାଲର କଳାକାରକେ ଭଲ୍ ପାଉଥିବା, ଯେତ୍କି ବି ଦର୍ଶକ ବନ୍ଧୁ ଅଛନ୍, ଆସନ୍, ପାଖାପାଖି ଯିଏ ବି ଅଛନ୍ ପଳେଇ ଆସନ୍, ହେନେ ଦେଖମା ଆଜି ଯମୁନା ବାହାଲ ନାଟକ। ଫ୍ରେଣ୍ଡସ୍, ଏତ୍କିରେ ଭିଡ଼ିଓକେ ରଖୁଛୁ। ନମସ୍କାର, ଜୟ କଳା, ଜୟ କଳାକାର।